ଦେଖୁନ୍ ଫ୍ରେଣ୍ଡସ୍, ମୋର୍ କେକ୍ ଆସିଗଲା। ତ ଏଇଟା କିନି ମୋର୍ ବାବୁ ଆନିଥିଲେ, ମୋର୍ ବଡ଼ ବାବୁ, ଯେନ୍ଟାକି ମୋର୍ ବଡ଼ ନାନୀ ଘର। ତ ଏଇଟା ଆସ୍ଲା କି କଲା କି ଆମେ ସମସ୍ତେ ରେଡ଼ି ରୁଡ଼ା ହେଇଗନୁ। ଏବେ ଆସ୍ନି ମୁଇଁ ଘରକେ। ଏଇଟା ବଡ଼ ନାନୀ ଘର ଠାନେ ଏଇଟା ଆମେ ବାର୍ଥଡେ ମନଉଛୁଁ। ଆଉ ନାନୀ ଆରେ ସମସ୍ତେ ଭାବନୁ କିନି ଆଜି ବାର୍ଥଡେ ମନାମା ଯେ ସମସ୍ତେ ଡ୍ରେସ୍ ପିନ୍ଧମା ବୋଲିକେ, ତ ସମସ୍ତେ ଏଇଟା ଡ୍ରେସ୍ ପିନ୍ଧିଛୁଁ। ଆଉ ଦୁଇଟା ବୋଲେ ନାନୀ ଆର୍ ଭଉଣୀ କରି ନେଇ ଆସ୍ନୁ, ତ ଆମେ ହେନ୍ତା କରିକିନି ଆଠଟା ଦେରେନ୍ ଜେଠେନ୍ ହେସୁଁ। ତ ଆମେ ମିଶିଲେ ଗୁଟେ ଅଲଗା ମଜା ଲାଗ୍ସି। ଆଉ ଯେତେ ବି ବାର୍ଥଡେ ମୁଇଁ ମନେଇଛେଁ ଆଜି, ସବୁ ନାନୀ ମାନଙ୍କର୍ ସପୋର୍ଟରେ ଏଖା ହେଇଛେ। ଆଉ ନେକ୍ସଟ ଟାଇମ୍ ବି ଦେଖମା କାର୍ ବାର୍ଥଡେ ହେବା, ତାପରେ ବି ସେଟା ବି ମନାମା। ଦେରେନ୍ ଜେଠେନ୍ ଥିଲେ ଇଟା ଗୁଟେ ଖୁସି ନ ଯେ କିନି ସଭେ ଏନ୍ତା ମିଶିକରି ରହେବାର୍ କଥା। ତ ଇଟା ଦେଖୁନ୍, ମୁଇଁ କେକ୍ କାଟିଦେନି, ତାପରେ ଇଟା ମୁଇଁ ସବକେ ଟିକେ ଟିକେ ଖୁଏଇ ଦଉଛେଁ। ଆଉ ଆମର୍ ବାବୁକେ ଲୁକା ହେଇଛେ ସିଆଡ଼େ, କେଁ ଯେ ବୋଲେ ସେ ଉତ୍ପାତ୍ ହେଇଥିସି କିନି, ତ ତାକେ ଇହାଦେ ଆନ୍ମୁ ଆଉ ତାକେ ବି ଖୁଆମି ମୁଇଁ। ତ ଇଟା ନାନୀ ମାନକେ ସବକେ ଦେଇଦେନି। ଆମେ ଭାବିଥିନୁ ଯେ କିନି କାହାକେ ନି ଡାକୁନ, ଆମେ ଇଟା ପହେଲା ବାର୍ଥଡେ ମନଉଛୁଁ। ମୁଇଁ ପହେଲା ସତ୍ କହେବାକେ ଗଲେ କିନି ମୁଇଁ କିନି, ମୋର୍ ବାର୍ଥଡେ କିନି ଯେବେ ମୋର୍ ମ୍ୟାରେଜ୍ ଠିକ୍ ହେଲା, ତ ମୋର୍ ଭାଇ ମନେଇଥିଲା। ଆଉ ତାପରେ ଇଟା ମୋର୍ ବାର୍ଥଡେ ମନଉଛେଁ। କେଁ ଯେ ବୋଲେ ହେନ୍ତା ବି ତ ମୁଇଁ ଭିଡ଼ିଓ ବନାସି, ତ ମୁଇଁ ଇଟା ବି କେଁ ଯେ ସେୟାର୍ ନି କରମି ମୋର୍ ବାର୍ଥଡେର। ମତେ ସକାଲୁ କିନି ହ୍ୱାଟ୍ସଅପ୍, ୟୁଟ୍ୟୁବ୍ ଆଉ ଫେସବୁକ୍ରେ ବହୁତ ଲୋକ୍ ୱିଶ୍ କଲେ। ତ ମୁଇଁ ଭାବିନି କିନି, ଏତେ ଲୋକ୍ ମତେ ସ୍ନେହ ଶ୍ରଦ୍ଧା ଦଉଛନ୍, ମୁଇଁ କେଁ ଯେ ବାର୍ଥଡେ ଟିକେ ନି ମନାମି ବୋଲିକରି ଭାବିନି, ଆଉ ସେଥିର୍ଲାଗି ମୁଇଁ ଇଟା ବାର୍ଥଡେ ମନାନି। ତ ମୋର୍ ବାର୍ଥଡେ ମନାବାର କୌଣସି ପ୍ଲାନିଂ ଥି। ଅଧା ଲୋକ୍ ଦେଖୁଥିବେ ଯେ ୱା କେଭେ ବାର୍ଥଡେ ନି ମନେଇଥି, ଆଜ୍ କେନ୍ତା ମନଉଛେ ରେ ବୋଲିକରି, ଷ୍ଟାଇଲ୍ କରୁଛେ ରେ, ତାକି କହୁଥିବେ, ହେନ୍ତା କିଛି ନାଇଁ। ବାକି ସବୁବେଲେ ସମାନ ନି ଥାଏ। ତ ଇଟା ଦେଖୁନ୍, ମୋର୍ ବଡ଼ ନାନୀ କିନି ଇଟା ସବୁ। ଆଉ ଗୁଟେ କଥା କିନି, ଯଦି ବେଲେ ବି ବାର୍ଥଡେ ମନାବ ନା, ବଡ଼ ଲୋକର୍ ନିହାତି ଆଶୀର୍ବାଦ ନେବାର୍ କଥା। ତ ମୁଇଁ ଇଟା ମୋର୍ ନାନୀ ମାନକୁ ସବକନୁ ମୁଇଁ ଇଟା ସବକେ ଟିକେ ଟିକେ ଜୁହାର କରିଦଉଛେଁ ଦେଖୁନ୍। ଆଉ ଆମେ ପୁରା ନିଜର୍ ପୁରା ବହେନ୍ ବାଗି ଥିସୁଁ, ନାନୀ ବହେନ୍ ବାଗି ଥିସୁଁ, ହେନ୍ତା ଆମେ ଅଛୁଁ। ଆଉ ସବୁବେଲେ ଏନ୍ତା ମିଶିକରି ଥାଉଁ, ଭଗବାନ୍ କୃପାରୁ ଏନ୍ତା ଥିମୁ ବୋଲିକରି ଭାବସୁଁ। ଆର୍ ଆମର୍ ଭାବୁଛୁଁ ବି। ତ ଇଟା ଦେଖୁନ୍, ନାନୀ ମାନକେ ମୁଇଁ ଜୁହାର କରୁଛେଁ, ନାନୀ ମାନେ ମତେ କମେଡ଼ି କରିଦଉଛନ୍, ଆର୍ ମତେ ଜୁହାର କର ବୋଲୁଛନ୍ ବଡ଼ ନାନୀଟା। ତାପରେ କିନ୍ତୁ ମୁଇଁ କେକ୍ କୁଟା ସାର୍ନୁ, ଆଉ ତାପରେ ଫଟୋ ଫୁଟା ହେନୁ, ଆଉ କାଣା ଆରୁ କହେମି, ତ ଭିଡ଼ିଓରେ ଦେଖୁନ୍। ତାପରେ ଆମେ କାଣା କାଣା କନୁ ଯେ ଆପଣମାନକେ ଦେଖାମି। ଦେଖୁନ୍, ମୋର୍ ବଚ୍ଚା ପାର୍ଟି ଆସିଗଲେ, ତ ସେମାନେ କିନି କାବା ହେଇଯାଉଛନ୍ ବା, ବର୍ଥଡେ କେକ୍ କେତେବେଲେ କାଟା ହେଲା ବୋଲେ। କେତେ ଆମର୍ ପିଲା କେନ୍ତା ଦେଖୁଛେ ଯେ ବର୍ଥଡେ କେକ୍ ଏତେ ଗୋଲ୍ ଥିଲା, କେନ୍ତା କରି ଫାଲ୍ ଉଡ଼ିଗଲା ବୋଲୁଥିବା। ତ ଏଇଟା ଏବେ ଛୁଆମାନକେ ଦେମି। ଆଉ ମୁଇଁ ଛୁଆମାନଙ୍କର୍ ଲାଗି ଚକୋଲେଟ୍ ବି ଆନିଥିନି। ମୋର୍ ବେଲେ ଆଗରୁ ଯଦି ପ୍ଲାନିଂ ଥିତା ନା, ମୁଇଁ ବହୁତ କିଛି କରିଥିତି, ବାକି ସଡନ୍ ପ୍ରୋଗ୍ରାମ୍ ହେଇଗଲା। ବାକି ଏଥିରେ ବି ମତେ ଖୁସି ଲାଗୁଛି, ବହୁତ ଖୁସି ଲାଗଲା ଯେ ଆଜି ମୁଇଁ ବର୍ଥଡେ ମନାନି ବୋଲିକରି। ଦେଖ, ମୋର୍ ଛୁଆମାନେ ବି, ତ ମୁଇଁ ଛୁଆମାନକେ ଇଟା ଖୁଏଇ ଦଉଛେଁ। ଆଉ ଗୁଟେ ବି ଜଣେଙ୍କର ସପୋର୍ଟରେ ଅଛେ, ସେଟା ହଉଛେ ମୋର୍ ପୁତୁରା ଟୁକେଲ୍ ବଡ଼ଟା। ତ ସେମାନଙ୍କର ପ୍ଲାନିଂରେ ସବୁ କିଛି ହେଇଛେ। ଆଉ ମୋର୍ ବଡ଼ ବାବୁ ଆନିଥିଲେ କେକ୍, ଆଉ ମୋର୍ ପୁତୁରା ଟୁକେଲ୍ ଆନିଥିଲେ ସବୁ ପ୍ଲାନିଂ। ଆଉ ମୋର୍ ବଡ଼ ନାନୀ, ଯେନ୍ଟାକି ମୋର୍ ଜେଠ୍ ଶାଶୁ ବି, ତାକର୍ ବି ସପୋର୍ଟରେ। ତ ହେଟା କିନି ମୁଇଁ ସବକେ ପିଲା ଛୁଆକେ ଦେଲାକେ ଏଟା ନାନୀ ମାନକେ ଟିକେ ଟିକେ ଦଉଛେଁ। ଆଉ ଏଟା ମୋର୍ ବଡ଼ ଝିଅ ଏ, ତାକର୍ ସପୋର୍ଟରେ ସବୁ ହେଲା। ଆଉ ମୋର୍ ଜେଠ୍ ଶାଶୁ ତ ବାହାରେ ଥିଲେ, ଏଟାକି ମୋର୍ ବଡ଼ ନାନୀ, ସେମାନେ ବି ଆସ୍ଲେ। ମତେ ବହୁତ ଖୁସି ଲାଗଲା, ସମସ୍ତେ ଏନ୍ତା ଆସ୍ଲେ ଯେ। ଆଉ ଆମର୍ ନାନୀ ଆଉ ଆମର୍ ବହେନ୍ ଗୁଟେ ନି ଆସି, ସେଟା ଟିକେ, ବାକି ସେମାନକେ ନି ଡାକି ବଲ ତ, ବାକି ସେମାନେ ଭିଡ଼ିଓ ଦେଖିକରି ବି ଭାବୁଥିବେ ଯେ ଆମେ ବି ଯାଇଥିତୁ ବୋଲିକରି। ଆଉ ଆମର୍ ଭିଡ଼ିଓ ଦେଖିଲେ ବି ଖୁସି ହେଇଯିବେ। ତ ଏଟା ସମସ୍ତେ ଖେଇ ଖୁଆ ଦେମୁ ଆରୁ ଘର୍ ଯିମୁ, କେଁ ଯେ ବୋଲେ ଆମେ ରନ୍ଧା ବଢ଼ା ବି ନି କରବାର୍। ଆଉ ବାବୁ ବି ଖାଇବାର୍ ଟାଇମ୍ ହେଇଗଲାନ, ତ ସବୁ କାମ୍ ସରେଇ ଦେମୁ ଆର୍ ପଲାମୁ। ତ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ମତେ ଟିକେ ସପୋର୍ଟ କରବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରବାଟା ଟୋଟାଲି ନି ଭୁଲବେ। ତ କାଣା କହେମି, ଆଉ ଗୁଟେ ବି ପ୍ରୋଗ୍ରାମ୍ ଅଛେ ଆମର୍ ଜଏଣ୍ଟ ଫ୍ୟାମିଲିରେ, କିନ୍ତୁ ବଡ଼୍ ଫ୍ୟାମିଲିରେ ସବୁବେଲେ ପ୍ରୋଗ୍ରାମ୍ ଚାଲିଥିସି ନ। ଆଉ ଗୁଟେ କାଁ ପ୍ରୋଗ୍ରାମ୍ ଅଛେ, ସେଟା ନେକ୍ସଟ ଭିଡ଼ିଓରେ ଦେଖାମି ହେଲେ।